ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ହଉଛେଁ ଗୋବିନ୍ଦ ପାଲ୍। ଆଉ ଆଜି ଗୁଟେ ଏନ୍ତା ଭିଡିଓ କହେବାର୍ ଲାଗି ଚାହୁଛେଁ, ଯେନ୍ତିକି ଆମର୍ ନବୀନ ବୁଢ଼ା, ଯେନ୍ ପାଚଲା ମୁଢ଼ା ବୋଲସନ୍, ସେ ଯେନ୍ ବ୍ୟାଗ୍ ମାନେ ଦଉଛେ, କାଣା ବ୍ୟାଗ୍ ଗୁଟେ ଦେଇଦେଲେ କାଁ ଇଲେକ୍ସନ୍ର ଜିତିଯିବା ବୋଲୁଛ କି? ନାଇଁ ଜିତେ। ସେଥିର୍ଲାଗି ମୁଇଁ କହୁଛେଁ ଯେ ବ୍ୟାଗ୍ ଗୁଟେ ଯେନ୍ଟା ଦେଇଛେ, ସେ ବ୍ୟାଗ୍ରେ କାଁ ତମର୍ ଘରେ ବ୍ୟାଗ୍ ନାଇଁ ନା କାଁ ରେ? ବ୍ୟାଗ୍ ଗୁଟେ ଦେଇଦେଲେ ଦେହେଁ ଦଉଛ, 1000 ଟଙ୍କା ଦେଲେ ଦେହେଁ ଦଉଛ। ବ୍ୟାଗ୍ ସାଙ୍ଗେ 1000 ଟଙ୍କା କହେଲା, ସେଟା ବି ନାଇଁ ଦେଇ। ବ୍ୟାଗ୍ ଗୁଟେ ଦେଇଦେଲା କି ସମସ୍ତେ ଦେହେଁ ଗଲେ। ଇଲେକ୍ସନ୍ ଟାଇମ୍ରେ କେତେ ସ୍କିମ୍ ନିକଲୁଛେ, ସେ ଆପଣମାନେ ତ ଜାନୁଛ। ତ ଫ୍ରେଣ୍ଡସ୍ ମାନେ, ଚାଲ କେତେଟା ଆମର୍ ଦର୍ଶକ ବନ୍ଧୁ ମାନେ ଯେନ୍ଟାକେ ଜଲେଇ ଦେଇଛନ୍ ବ୍ୟାଗ୍ ମାନେକେ ଆର୍ ରିଆକ୍ସନ୍ ଦେଇଛନ୍ ବଢ଼ିଆ କରି। ହେନ୍ତା ଏଖା ହେବାର୍ କଥା, ବ୍ୟାଗ୍ ଯେନ୍ତା କି ହେଇଛେ ବୋଇଲେ ହେନ୍ତା ଜଲାବାର୍ କଥା। ତେନ୍ ତ ଜାନବା, ବ୍ୟାଗ୍ ଗୁଟେ ଦେଇକରି କାଣା ମୋଦି ଦଉଛେ ଚଉଲ୍ ବୋଲୁଛନ୍, ଆରୁ ନବୀନ ଦଉଛେ ବ୍ୟାଗ୍। କାଣା ଗୋଟେ ବ୍ୟାଗ୍ରେ ଚାଉଲ୍ ହେଇଯିବା ନା? ତ ଫ୍ରେଣ୍ଡସ୍ ମାନେ, ଚାଲ ଭିଡିଓକେ ଦେର୍ ନି କରୁଁ, ଆଉ ଭିଡିଓକେ ଆପଣମାନେ ଭଲ୍ ଲାଗୁଛେ ବେଲେ, ଆଉ ଇ ବିଷୟରେ ଯଦି ଭିଡିଓ ବନା ହେଲେ ବନାମୁ, କମେଣ୍ଟ କରବ। ତ ଫ୍ରେଣ୍ଡସ୍ ମାନେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ନାଇଁ ଭୁଲବ, ଲାଇକ୍, କମେଣ୍ଟ, ସେୟାର କର, ସେୟାର କରବାଟା ନାଇଁ ଭୁଲବ। ଇ ଭିଡିଓକେ ପ୍ଲିଜ୍ ସେୟାର କରବ। ତ ଫ୍ରେଣ୍ଡସ୍, ଚାଲ ଆମର୍ ଯେତେ ବି ମୋର୍ ଦଦା ଅଜା ମାନେ ଅଛନ୍, ସମସ୍ତେ ଯେନ୍ ବ୍ୟାଗ୍କେ ଜଲେଇଛନ୍, ଚାଲ ଦେଖମା, ଭିଡିଓଟା ଦେଖି ନିଅନ୍। ନବୀନ ବୁଢ଼ାର୍ ବ୍ୟାଗ୍କେ ଛାର୍ ନିକଲି ଦେଲେ। ଦେଖାମି କେଁ ଭିଡିଓ? ଛାର୍ ନିକଲି ଦେଲେ ବେଲେ ଯେନ୍ ବ୍ୟାଗ୍ ଦୁଇଟା ନାଇଁ ମିଲିଥିଲା, ସେ ବ୍ୟାଗ୍ ଛାର୍ ହେଇଗଲା। ନବୀନ ବୁଢ଼ାର୍ ବ୍ୟାଗ୍କେ ଛାର୍ ନିକଲି ଦେଲେ। ଦେଖାମି କେଁ ଭିଡିଓ? ଛାର୍ ନିକଲି ଦେଲେ ବେଲେ ଯେନ୍ ବ୍ୟାଗ୍ ଦୁଇଟା। ନବୀନ ବୁଢ଼ା ହେଲାନ ବଲିକରି ପାଣ୍ଡିଆକେ ଆନଲା। ପାଣ୍ଡିଆ ଏବେ ଧାଙ୍ଗରି ନଚାବା ଯେ ସବକେ ଭଲ୍ ଲାଗ୍ବା। ଯେନ୍ ନଚି ବୁଲୁଛେ ଧାଙ୍ଗରି ମାନକେ, ଦେଖବ କେଁ ସେ ଭିଡିଓ? ଇ ଧାଙ୍ଗରି ନଚି ଦେଲେ ହା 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 କରି କରି ତାଲି ଦୁଇଟା ମାରି ଦଉଛ, ନବୀନ ବୁଢ଼ାକେ ଭୋଟ୍ ଦେଇ ଦଉଛ। ତ ଦେଖି ଦେଖ ଧାଙ୍ଗରି ନଚା କେନ୍ତା ନାଚୁଛନ୍ ଯେ, ଆର୍ ଭୋଟ୍ ଦିଅ। ଆର୍ ବର୍ଷକେ ବର୍ଷ 2000, 1000 ଗୁଟେ ଦେଇଦେଲେ କିନି ତମେ ହଉଛ ମହାଜନ ନି କେଁ? ଦେଖ ଧାଙ୍ଗରି ନଚା କେନ୍ତା ହଉଛେ ଯେ। ଆରେ ପାଣ୍ଡିଆ, ତୁଇ ଯିବୁ ତାମିଲନାଡୁ ଧୋଇ ହାଣ୍ଡିଆ। ତ ପାଣ୍ଡିଆ, ତୁଇ ଓଡ଼ିଶାରେ ସରକାର ଗଢ଼ବାର୍ ଲାଗି ଚାହୁଁଛୁ, ତୁଇ କାଣା ଗଢ଼ି ପାରବୁ? ତୁଇ ତ ଫନସମ୍ରେ କିଛି ଗୋଟେ ଦେଇ ନାଇଁ ପାରବାର୍ ନା, କାଁଟା ତୁଇ ସରକାର ଗଢ଼ବୁ ଆଉ ଆମର୍ ଓଡ଼ିଶାକେ ଦେଖବୁ? ତ ପାଣ୍ଡିଆ, ନବୀନ ବୁଢ଼ାର ବାଲ୍ ପାଚିଗଲା, ତୋର୍ ବାଲ୍ କଲିଆ ଅଛେ ପାଣ୍ଡିଆ, ତୁଇ କାଣା କରବୁ?